ଫ୍ରେଣ୍ଡସ୍, ତ ଆଜି ଆପଣମାନଙ୍କୁ ମୁଇଁ ଏକ ଖୁସ୍ ଖବରି ଜଣାମି। ଆଉ ସେ ଖୁସ୍ ଖବରିଟା କାଣା ହଉଛେ, ଆପଣମାନେ ଭିଡ଼ିଓରେ ଫାଷ୍ଟରୁ ଲାଷ୍ଟ ତକ୍ ରହୁନ୍, ଜାନି ପାରବେ। ଆଉ ଇଛେନ୍ କିନି ଆମର୍ ଘରକେ ପଇସା ହିଁ ପଇସା ଆସ୍ବା। ଆଉ ସେଟା ଆପଣମାନଙ୍କୁ ସେୟାର କରମି, ଆପଣମାନେ ଭିଡ଼ିଓରେ ଜାରି ରହୁନ୍, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ। ସେ ଖୁସ୍ ଖବରିଟା କାଣା, ସେଟା ଆପଣମାନଙ୍କୁ ସେୟାର କରିଛେଁ, ତ ଆପଣମାନେ କଣ୍ଟିନ୍ୟୁ ରହୁନ୍ ଭିଡ଼ିଓରେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ମୁଇଁ ମର୍ଣ୍ଣିଂ ମର୍ଣ୍ଣିଂରେ ଆପଣମାନଙ୍କୁ କିଛି ଭିଡ଼ିଓ ସେୟାର ନି କଲିନ, ପୁରା ଗାଧି ପାଧି କରି ଫ୍ରେଶରେ ଆଜି ମୋର୍ ପୁରା ଫ୍ରେଶ୍ ଫ୍ରେଶ୍ ଚେହେରା ନେଇକିରି ଆପଣମାନଙ୍କର ପାଖକେ ଆସିଛେଁ ଗୁଟେ new new video, fresh video ନେଇକିରି। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ନିଶ୍ଚୟ କରବେ। ମୋର୍ ଚ୍ୟାନେଲ୍ରେ ଯେ ନ୍ୟୁ ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍ ବଟନ୍ ପ୍ରେସ୍ କରିଦେବେ, ଯେହେତୁ ମୁଇଁ ଯେତେ ନୂଆ ନୂଆ ଭିଡ଼ିଓ ଛାଡ଼ମି, ଆପଣମାନଙ୍କର ଠାନେ ପହଞ୍ଚି ପାରବା। ଆଉ ଅଲ୍ ନୋଟିଫିକେସନ୍କେ ଦବେଇକିରି ରଖିଥିବେ, ଭୁଲବେନି, ହେଲା। ବହୁତ ଲୋକ୍ ସବସ୍କ୍ରାଇବ୍ କରି ଦଉଛନ୍, କିନ୍ତୁ ଅଲ୍ ନୋଟିଫିକେସନ୍କେ ନାଇଁ ଟଚ୍ କରବାର୍, ତ ଭିଡ଼ିଓ ମୋର୍ ପହଞ୍ଚି ନି ପାରବାର୍, ସେଥିର୍ଲାଗି ମୋର୍ ଭ୍ୟୁ ହିଁ ନି ଯିବାର୍। ତ ଆପଣମାନେ ଜାନିକିରି କରୁଛନ୍ କି ନି ଜାନିକିରି କରୁଛନ୍, କହି ନି ପାରେ, ସେଟା ଆପଣମାନଙ୍କର ମର୍ଜି। ତ ମୋର୍ କହେବାର୍ କାମ୍ ଏ। ତ ଚାଲୁନ୍, ଇଛେନ୍ ମୁଇଁ ଟିକେ ପେଣ୍ଟିଂ ହେଇଯିମି ଆଉ ଟିକେ ଷ୍ଟାଇଲ୍ ମାରି ପକାମା ଏବେ। ଆଉ ବୁଢ଼ୀ ବୟସେ ଝଲମଲ ଫେର୍ ଲୋକ୍ କହେସନ୍ ବୁଆ। ତ ଏଇଟା ମୁଇଁ କିଛି ନି, ଏଲୋଭେରା ଜେଲ୍ ଟିକେ ଦେଇଦେଲି, ପାଉଡ଼ର ଟିକେ ଦେଇଦେଲି, ତାପରେ ଏଇଟା ମୁଇଁ ସିନ୍ଦୁର ଟିକେ, ଲିପଷ୍ଟିକ୍ ଟିକେ ଆଉ କାଜଲ। କାଜଲ ତ ମୋର୍ ଜୀବନ ଏ, ଲିପଷ୍ଟିକ୍ ମୋର୍ ଜୀବନ ଏ। ତାପରେ ହେଇଗଲି ମୁଇଁ ରେଡି। ତାପରେ ଏଇଟା କାନଟାକେ ମୁଇଁ କିନି ଖୁଲିକିରି ରଖିଥିସି, ତ ସେଥିର୍ଲାଗି ବୋଲିକିରି ମୁଇଁ କାନଟା ଟିକେ ପିନ୍ଧି ଦଉଛେଁ। ଆଉ କାନର୍ ଫୁଡ଼ୁ ମାନେ ବଡ଼୍ ବଡ଼୍ ହେଇଗଲାନ, ହେଥିର୍ଲାଗି ସୁନା ପିନ୍ଧବାର୍ ଲାଗି ଡର୍ ଲାଗୁଛେ, କେନେ ପଡ଼ି ପୁଡ଼ା ଯିବା କେଁ କହିକିରି, ହେଥିର୍ଲାଗି ମୁଇଁ ସବୁ ଗ୍ୟାରେଣ୍ଟିର ୟୁଜ୍ କରସି। ଆଉ ମତେ ଗ୍ୟାରେଣ୍ଟିର ହିଁ ଭଲ୍ ଲାଗ୍ସି। ସୁନା ଖାଲି ବାଇଚାନ୍ସ କେତେବେଲେ ବିପଦ ଆପତ୍ରେ ଆସ୍ବା ବୋଲିକିରି ସୁନା ଟିକେ ଘିନିକିରି ରଖିଥିବାର୍ କଥା, ସେଇଟା ହିଁ। ଆଉ ସୁନା ସବୁବେଲେ ଆଉ ୟୁଜ୍ କରି ହଉଛି କେଁ? ନାଇଁ ହୁଏ। ତ ଦେଖୁନ୍, ମୋର୍ ବାଲ୍ ଦୁଇ କେରା ବାହାରବାର୍ ମୋର୍ ଅଭ୍ୟାସ ହେଇଯାଇଛେ, ନାଇଁହେଲେ ମୋର୍ ଚେହେରା ଭଲ୍ ଦିଶେନି। ତାପରେ ପଲେଇ ଆସ୍ଲି ମୁଇଁ ବାରିଆଡ଼୍, ଆଉ ବାରିଆଡ଼େ ମୁଇଁ ଫୁଲ୍ ତୁଲୁଛେଁ। ବହୁତ୍ ଲୋକ୍ କହେସନ୍ ଗାଧିକିରି ଫୁଲ୍ ନି ତୁଲନ୍, ନି ଗାଧିକିରି ଫୁଲ୍ ତୁସନ୍ କହେସନ୍, ମୁଇଁ ବି ଜାନିଛେଁ, କିନ୍ତୁ କାଏଁ କର୍ମି, ମୁଇଁ ତ ଏତେ ବିଜି ଲାଇଫ୍ରେ ରହିଗଲି ଯେ ମୋର୍ କାମ୍ ହିଁ ନି ସରୁଛେ, ସେଥିର୍ଲାଗି ବୋଲିକିରି ମତେ ଫୁଲ୍ ତୁଲବାର୍କେ ପଡୁଛେ। ଆଉ ଫୁଲ୍ ଫୁଲା ତୁଲି ନେମି, କିଛି କଥା ନାଇଁ। ମନେ ଯଦି ବିଶ୍ୱାସ ଅଛେ, ଭଗବାନଙ୍କର୍ ଠାନେ ଭକ୍ତି ଅଛେ ଯଦି, ସବୁ କିଛି ଅଛେ, ତ କିଛି କଥା ନାଇଁ, ଗାଧିକିରି ତୁଲଲେ କି ନି ଗାଧିକିରି ତୁଲଲେ ବି। କିନ୍ତୁ କହେସନ୍, ବଡ଼୍ ଲୋକ୍ କହେସନ୍, ସେଟା ମାନବାର୍କେ ପଡ଼ବା। ସରି, ଆଜି ମାନେ ଗାଧିକିରି ତୁଲିଦେଲି, ହେଥର ନି ଗାଧିକିରି ତୁଲମି। ତାପରେ ମୋର୍ ବାରିରେ ଯେତେ ଫୁଲ୍ ଅଛେ ନା, ମତେ ଦେଖିକିରି ପୁରା ଖୁସ୍ ଲାଗିଗଲା। ଏକ ଡାଲା ଫୁଲ୍ ବାହାରଲା। ମୁଇଁ କେତେ କଷ୍ଟେ ପୁରା ମୋର୍ ହାତ୍ ପୁରା ଛଲେଇ ଛୁଲା କିରି, ଜାନିଛନ୍ କିନି, ମୁଇଁ ଲଟା ଘିଚିକିରି ପୁରା ମୋର୍ ବାଡ଼ିକେ ମୁଇଁ ସଜେଇକିରି ରଖିଛେଁ, ଖାଲି ଫୁଲ୍ ଯୁଡ଼େ କର୍ ଲାଗି ବୋଲି। ପାତଲଘଣ୍ଟା, ବାଇଗନ୍ ସେଟା ବାରିଆଡ଼େ ଥାଉ, କିନ୍ତୁ ପାତଲଘଣ୍ଟା ବାଇଗନ୍ରେ ମୋର୍ ହେତେ ଲୁଭ ନାଇଁ। ମତେ 2 ଦିନ୍ ଖାଇବାର୍କେ ନି ଦେଲେ ବି ରହିଯିମି, କିନ୍ତୁ ଫୁଲ୍ ନି ହେଲେ ମତେ ଭଲ୍ ନି ଲାଗେ। ମତେ ଫୁଲ୍ ଟିକେ ସକାଲୁ ଦେଖ୍ମି ହେଲେ ଖୁସ୍ ଲାଗ୍ସି, ପୁରା ମନ୍ ଫ୍ରେଶ୍ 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 ଲାଗ୍ସି। ତ ଏଇଟା ଥିଲା ବାସ୍ କଥା। ତାପରେ ଚାଲୁନ୍ ଯିମା ଏବେ ଆମର୍ ପୂଜା ପାଠ୍ କରି। ପୂଜା ଟିକେ ନାଇଁ କରବା ଯେ ମନ୍ଟା ସବୁବେଲେ ଅଶାନ୍ତି ଅଶାନ୍ତି ଲାଗୁଛେ। ସେଥିର୍ଲାଗି ବୋଲିକିରି ଲାଇଫ୍ରେ ସବୁବେଲେ ଟେନସନ୍, ଟେନସନ୍, ଟେନସନ୍। ପୂଜା ଟିକେ କଲେ ଭଲ୍ ଲାଗ୍ବା କହିକିରି ଏଇଟା ଟିକେ ଫେର୍ ପୂଜା ଆରମ୍ଭ କରୁଛେଁ। ଏଇଟା ମୁଇଁ କିନି ଗଙ୍ଗା ଜଲ୍ରେ ଭଗବାନଙ୍କୁ, ବହୁତ ଦିନ ହେଲା ପଡ଼ିଥିଲେ ତ ସ୍ନାନ କରିଦଉଛେଁ, ଝିଣ୍ଟି ଦଉଛେଁ ସବୁଆଡ଼େ। ଯେତେ ମାନେ କାଣା କହେସନ୍ କି, ଯେତେ ବି ଅଶୁଭ ଇଏଟା ଥିବା ସବୁ ଟିକେ ଦୂରେଇ ଯିବା କହିକିରି। ତାପରେ ଏଇଟା ଦେଖୁନ୍, କାଣା କହିବି ଆପଣଙ୍କୁ, କାଣା ଗୋଟେ କହେମି କହୁଥିଲି, ଭୁଲି ଯାଉଥିଲି। ତାପରେ ଏଇଟା କିନି ମୁଇଁ ପାଏନ୍ କଲସେ ମଡ଼ାସି, ଆଗେ ଫାଷ୍ଟ ପାଏନ୍ କଲସେ ମଡ଼ାସି, ତାପରେ ମୁଇଁ ଗଣେଶ ଭଗବାନଙ୍କୁ ପୂଜା କରସି। ତାପରେ ଏଇଟା ଫୁଲ୍ ଫୁଲା ଦେଇକିରି ସମସ୍ତଙ୍କୁ ଫୁଲ୍ ଫୁଲା ମଖେଇକିରି, ତାପରେ ସିନ୍ଦୁର ଚନ୍ଦନ ମଖାସି, ତାପରେ ଧୂପ୍ ଖାଡ଼ି ଜାଲିକିରି ତାପରେ ମୁଇଁ ବତି ଦେସି। ଯଦି ବି ମୋର୍ ପୂଜା ପାଠରେ ଭୁଲ୍ ଥାଏ, କିଛି ଅତୁଟ ଥାଏ, ତାହେଲେ ଦିଦିମାନେ, ଯେନ୍ ମୋର୍ ପ୍ୟାରି ପ୍ୟାରି ଦିଦିମାନେ ଅଛନ୍, ମନୁ ଯିଏ ବଡ଼୍ କି ସାନ୍ ଯିଏ ବି ହଉ, ଯଦି ପୂଜା ପାଠ ବିଷୟରେ ବେଶୀ ଜାନିଛନ୍, ପ୍ଲିଜ୍ ମତେ କମେଣ୍ଟ କରବେ। ଆଉ ଭଉଣୀ, ଟିକେ ତମେ ପୂଜା ପାଠ ଭୁଲ୍ କରୁଛ, ଟିକେ ଭଲସେ କର କହେବେ। ମୁଇଁ ନାଇଁ ଖିଜେ କି ନାଇଁ ଖରାପ ଭାବେ, ମୁଇଁ ସେଟାକେ ସୁଧରାମି। ଆଉ ମତେ ଯିଏ ଯିଏ ଭଲ୍ କମେଣ୍ଟ କରସନ୍ ତ ମତେ ଭଲ୍ ଲାଗ୍ସି ପଢ଼ବାର୍ ଲାଗି, ଆଉ ଯିଏ ଯିଏ ଖରାପ କମେଣ୍ଟ କରସନ୍ ମୋର୍ ମୁଡ୍ ଟିକେ ବାଏରି ହେଇଯିସି, ସେଥିର୍ଲାଗି ବୋଲି ମୁଇଁ ଯାହା ପାରି ତାହା କହିଦେସି। ସୋସିଆଲ୍ ମିଡ଼ିଆରେ ସେନ୍ତା କହେବାର୍ ଲାଗି ମୁଇଁ ନି ଚାହେଁ। ଗୁଟେ ଭଲ୍ ଦିଦି, ଗୁଟେ ଭଲ୍ ଭାଉଜ, ଗୁଟେ ଭଲ୍ ଭଉଣୀ, ଗୁଟେ ଭଲ୍ ଝିଅ, ଗୁଟେ ଭଲ୍ ବହୁ ହେବାର୍ ଲାଗି ମୁଇଁ ଚେଷ୍ଟା କରସି। ଫିର୍ ବି କାଏଁ କରବ, ମୋର୍ ମୁଡ୍କେ ଏତେ ଗରମ୍ କରିଦେସନ୍ ଯେ କମେଣ୍ଟ ଗୁଟେ ଗୁଟେ ଦେଇଦେସନ୍ ଫଟାକ୍ ନୁ, ତ ସେମାନେ ବି ନିଜେ ଭାବି ନି ପାରନ୍ ଯେ କେନ୍ ମାଇଣ୍ଡରେ ଥିବା, ତାର୍ ସିଚୁଏସନ୍ କାଣା ଥିବା, ସେ କେନ୍ ଟେନସନ୍ରେ ଥିବା, ସେଇ କଥା ସେମାନେ ଭାବି ନି ପାରନ୍। ଆଉ ଫଟାକ୍ ନୁ ଆସିକିରି ଗୁଟେ ଖରାପ୍ କମେଣ୍ଟ ଦେଇଦେସନ୍, ସେଇଟା ହିଁ ଖରାପ୍ ଲାଗ୍ସି। ନାହେଲେ ମୁଇଁ କେବେ ବି ଖରାପ୍ ନୁହେଁ କି କାହାର୍ ସାଙ୍ଗେ ଝଗଡ଼ା ଲାଗବାର୍ ଲାଗି ନି ଚାହେଁ। ତ ଆପଣମାନେ ଯେବେ ବି, ଯିଏ ବି ଆମର୍ ପାଖର୍ ଅନ୍ତରର୍ ଦେଖୁଛନ୍ ମୋର୍ ଭିଡ଼ିଓ କି ମତେ ଚିହ୍ନିଛନ୍, ତ ପଚରାବେ ଯେ ଲତା ଗୁଟେ କେନ୍ତାଟା କହିକିରି। ମୁଇଁ ନିଏରେ କହେସିଁ, ଅନିଏରେ ନି କହେଁ। ଯଦି ମୋର୍ ଜୀବନ୍କେ ବାଧଲା ଏନ୍ତା କଥା ହେବା ହେଲେ ମୁଇଁ ସହି ନି ପାରେ। ମୁଇଁ ଫଟାକ୍ ନୁ ମାନେ ସେନେ ଜବାବ୍ ଦେଇଦେସିଁ, ଯାହା ବି ହଉ, ଯାହା ବି ହଉ। ମୋର୍ ଯଦି ବିପି ବଢ଼ିଗଲା ମାନେ ମୁଇଁ ସେନେ ଆଉ କିଏ ବି ଆସିଥାଉ, ଭଗବାନ୍ ବି ଆସିଥାଉନ୍, ସେନେ ମୁଇଁ ଆଉ ଲୁଆଁବାର୍ ଝିଅ କି ବୋହୂ ନୁହେଁ। ତ ବସ୍ ଥିଲା ଏଇଟା କଥା। ତାପରେ ମୋର୍ ଭଗବାନ୍କୁ ମୁଇଁ କେତେ ସୁନ୍ଦର୍ ପୂଜା କରିଦେନି, କେତେ ଶାନ୍ତି ମିଲୁଛେ ଭଗବାନ୍କୁ ପୂଜା କରୁଛେଁ ବୋଲେ, ଅହା ହା ହା, ନି କହୁନ୍ ନ। ତ ମୋର୍ ଭଗବାନ୍ କେତେ ସୁନ୍ଦର୍ ଦିଶୁନ୍, ଆପଣମାନଙ୍କୁ ଦେଖାମି ଏବେ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିଥାଉନ୍। ଆଉ କାଏଁଥିର୍ ଲାଗି ମୁଇଁ ପୂଜା କରୁଛେଁ, କାଏଁଥିର୍ ଲାଗି ମୁଇଁ ଏତେ ଖୁସି ଅଛେଁ, ସେଟା ଭିଡ଼ିଓ ଲାଷ୍ଟକେ ଜାନିପାରବେ। ଆପଣମାନେ ଫାଷ୍ଟରୁ ଲାଷ୍ଟ ତକ୍ ଥାଉନ୍, ଜାନିପାରବେ ମୁଇଁ କାଏଁଥିର୍ ଲାଗି ଏତେ ଖୁସି, ଯାହାର୍ ଲାଗି ମୁଇଁ ଏତେ ତ ପୂଜା ପାଠ୍ କରୁଛେଁ, ଯାହାର୍ ଲାଗି ମୁଇଁ ଏତେ ମାନେ ଇଏ କରୁଛେଁ। ଆମେ ଆଗେ କେନ୍ତା ଥିଲୁଁ, କେନ୍ତାରୁ କେନ୍ତା ଆସିଛୁଁ, ଭଗବାନ୍ ଲାଗି ହିଁ ଏକା ଏତେ ଦୂର୍ ଆସିଛୁଁ। ହଁ, ମାନୁଛେଁ, ଇ ବରଷଟା 2023ଟା ମୋର୍ ଲାଇଫ୍ରେ ବହୁତ୍ ବହୁତ୍ ଖରାପ୍ ଚାଲୁଛେ। ମୋର୍ ଲାଇଫ୍ କେଭେ ସୁଧରିବା ମୁଇଁ କହି ନି ପାରେଁ। 2024ରେ ମତେ ଭଗବାନ୍ କେନ୍ ସିଚୁଏସନ୍ ନେଇକିରି ଆସୁଛନ୍, ସେଟା ତ ଭଗବାନଙ୍କର୍ ଉପରେ। କିନ୍ତୁ 2023ଟା ମୋର୍ ଲାଗି ପୁରା ଅଶୁଭ୍, ପୁରା ଅଶୁଭ୍, ମାନେ ଅଶୁଭ୍ ହିଁ ଅଶୁଭ୍ ଏକା। ତ ବସ୍ ଥିଲା ସେଇଟା କଥା। ଆଉ ତାପରେ ଏଇଟା ମୋର୍ ପୂଜା ପାଠ୍ ଦେଖୁନ୍ ସରଲା। ମୁଇଁ ଗୁଟେ କାଣା ନେଇଯାଇଥିଲି, ଭୁଲି ଯାଇଥିଲି ଯେ, ମାନେ ମାଚିସ୍ ଖାଡ଼ି ନେଇଯାଇଥିଲି ମୁଇଁ, ମାଚିସ୍ ଖାଡ଼ିଟା ଭୁଲି ଯାଇସି। ତାପରେ ଏଇଟା ମୁଇଁ ପୂଜା ପାଠ୍ କରିଦେମି, ସାରିଦେମି। ଆଉ ତାପରେ ନାସ୍ତା ପାଣି କର୍ମା, ରନ୍ଧା ବଢ଼ା କର୍ମା। ଆଜି ଦିନ ଗୁଟାରେ କାଣା କାଣା ହଉଛେ, ଆପଣମାନଙ୍କୁ ସେଟା ସେୟାର କରୁଛେ। ପୂଜା ପାଠ୍ ସରଲା। ଆଉ ମୁଇଁ ଏନ୍ତା ପୂଜା ପାଠ୍ କରସି, କିଛି ନି ଥାଇ, ଚିନି ଟିକେ ପାଏନ୍ ଛଡ଼େଇ ଦେଇଛେଁ ଆଉ ମୋର୍ ଗେଣ୍ଡୁ ଫୁଲ୍ ଫୁଟିଗଲାନ। ଏବେ ପୂଜା କରବାର୍ ଲାଗି ଭଲ୍ ଲାଗ୍ବା। ଫୁଲ୍ ନି ହେଲେ ତ ପୂଜା କରବାର୍ ଲାଗି ଭଲ୍ ନି ଲାଗେ। ଆଉ ଇଟା ତୁଳସୀ ଚଉରାକେ ଯିମି ଏବେ ପୂଜା କରି। ତ ଦେଖୁନ୍, ଫାଇନାଲି ମୋର୍ ପୂଜା ସରିଗଲା। ତ ଫ୍ରେଣ୍ଡସ୍, ଫାଇନାଲି ମୋର୍ ପୂଜା ସରଲା ଆଉ ମନ୍କେ ଟିକେ ଶାନ୍ତି ମିଲଲା। ଆଉ ପୂଜା ପାଠ୍ ଟିକେ କରବ ହେଲେ କିନି ଭଗବାନ୍କେ କିଛି ବି ନି ମାଙ୍ଗ, କିନ୍ତୁ ପୂଜା ଟିକେ କଲେ ମନ୍କେ ଶାନ୍ତି ମିଲସି ଆଉ ଯେତେ ଟେନସନ୍ରେ ଥିଲେ ବି ସେଟା ଘଡ଼େକର୍ ଲାଗି ଦୂର୍ ହେଇଯିସି। ତ ପୂଜା ପାଠ୍ ସରଲା ଆଉ ମତେ ଟିକେ ଡେରି ଲାଗ୍ସି ପୂଜା କରବାର୍ଟା। ଆଉ ଏବେ ଚାହା ଟିକେ ବସେଇଛେଁ, ମୁଢ଼ି ମୁଢ଼ା ଯୁଡ଼େ ଖାଏମି, ଚାହା ବସେଇଛେଁ, ତାପରେ ରନ୍ଧାବଢ଼ା ଷ୍ଟାର୍ଟ କରମି। ତ ଆମର୍ ସାନ୍ ଘରେ ଆଜି ମନ୍ଦିର୍ ଯିବେ ଭାଗବେ, ମୁଇଁ ଏକଲା ନ ଘରେ ରହେମି ଆଉ। ତ ଚାଲୁନ୍ ଫେର୍ ଚାହା ହେଇଯାଉ, ଚାହା ପିଇମା, ଆପଣମାନେ ବି ଆସୁନ୍। ଆଉ ତାପରେ ରନ୍ଧା ବଢ଼ା କର୍ମା। ଆଜି କାଣା ରାନ୍ଧମି ଯେ କି ଜାନେ, ଶାଗ୍ ତୁନ୍ କିଛି ନା। ଆଜ୍ଞାଙ୍କୁ କାଣା ରାନ୍ଧମି କହିଲି ବୋଇଲେ ଡୁଡ଼କା ରାନ୍ଧ କହିଲେ। ମୁଇଁ କହିଲି ଡୁଡ଼କା ନି ରାନ୍ଧମି, ଜାଣା ହେଲେ ବି ନି ରାନ୍ଧେ, ମତେ ଡୁଡ଼କା ଭଲ୍ ନି ଲାଗେ କହିଲି। ଆଉ ଆଜ୍ଞାଙ୍କର୍ ସାଙ୍ଗେ ସକାଲୁ ଟିକେ ତୁ ତୁ ମେ ମେ ହେଇଗଲୁ। ତ କାଣା ଦେମି ଯେ ତମେ ଖାଏବ କହିଲେ ବୋଇଲେ ମୁଇଁ ଆଉ ଅଲଗା ଜିନିଷ୍ ନି ନ କାଏଁ, ଖାଲି ତମକର୍ ଡୁଡ଼କାକେ ନଜର୍ ଦିଶୁଛେ ଯେ କହିଲି। ତ ହେନ୍ତା ଆଉ। ତ ଚାଲ ଫେର୍ ମୁଇଁ ଚାହା ଟିକେ ପିଇସି, ଫେର୍ କଥା ଲାଗୁଛେ। ତ ଫ୍ରେଣ୍ଡସ୍, ମୋର୍ ଖାନା ରେଡି ଆଉ ମୁଇଁ ଆଜି ଖାଉଛେଁ, ଦେଖୁନ୍, ଲାଲି ଚାହା ଆଉ ମୁଢ଼ି। ଏଇଟା ମୋର୍ ଫେଭରେଟ୍ ଖାନା। ମୁଢ଼ି ନି ଖାଇଲେ ବି ଭଲ୍ ଲାଗେ, ଯେତେ ପିଠା ପଣା ହେଲେ ବି। ଏଇଟା ଯୁଡ଼େ ଖାଇଦେବ ହେଲେ ଗଲା, ଦିନ ଗୁଟା ବି ଦେଖିନେସି। ଆଉ ମତେ ତ ମୁଢ଼ି ଭଲ୍ ଲାଗ୍ସି, ମୁଢ଼ି ଚାହା ସାଙ୍ଗେ ସାନିକିରି ଖାଇଲେ ଭଲ୍ ଲାଗ୍ସି। ତ ଯୋଉ ବାହାରେ ଖାନା ଆଉ ବସି। ଦା, ଦା, ଦା। ମୁଇଁ ଖୁଆଇଦେମି। ଯା, ପଡ଼ି ଯା, ପଡ଼ି ଯା। ଯିବୁ କି ଯିବୁ ରେ? ଆଁ? ଯିବୁ କି ଯିବୁ? ଦେ, ମୁଇଁ ଖାଇସି, ମୁଇଁ ଟିକେ ଖାଇସି ର। ଆଉ ଟିକେ ସେ ପଡ଼ବା। କେତେ ନଦୀ ଟଟେଇ ଯିବା ହାତରୁ। ଆ, ଦେ ରେ। ଏଇଟା ପୁରା ପୁତଲା। ନି ଦିଏ, ଯା। ସେ ତମ ସାଙ୍ଗେ ରହିବା ଇଏ ହେଇଯାଉଛି। ଟାଟା। ତୋର୍ ମା ଭାଗୁଛନ୍। ନି ଯାଏ। ଏଟାର ଅଭ୍ୟାସ କରିକି ଛାଡ଼ି ଛାଡ଼ି ଯିବି ଯାଇ। ଭାଗୁଛନ୍ ରେ ବାବୁ। ପୁରା ପୁରା ଛାଡ଼ି ଦେଇଛି। ମାମା, ମିଠା ଲାଗୁଛେ? ମିଠା ଲାଗୁଛେ। ଆମର ବାବୁ କେନ୍ତା ମାମାମ୍ କରୁଛେ ଦେଖ। ଦେଖ, ଆ ଟାଟା କରିଦେ। ହାଏ କରିଦେ। ଆ କରିଦେ, ହାଏ କର। ବାବୁ, ବାବୁ ଅଛେ ନେ? ହେନେ ବାବୁ ଅଛେ? ହେଁ? କେନ୍ତା ଶୋଇଥିଲୁ, କାଁ ହେଲା ଶୋଇଥିଲୁ ଗୋ? କେନ୍ତା ଶୋଇଥିଲୁ ବତା ତ, ବତା। ଗରମ ଗରମ ପକଡ଼ି ଆଉ କଞ୍ଚା ମିର୍ଚା, ୱାଓ! ଘରେ କେହି ନିନ, ବାବୁ, ମୁଇଁ ଆଉ ଗୁଦଲୁ। ଗୁଦଲୁ ଶୁଇ ପଡ଼ଲା, ଏବେ ଶୁଏଇଦେଲି ବାବୁକେ। ଗରମ ଗରମ ପକଡ଼ିର ଗୁଟେ ଅଲଗା ଟେଷ୍ଟି ଆଉ ଅଲଗା ପ୍ରକାର ଲାଗ୍ସି। ମତେ ତ ଭଲ୍ ଲାଗ୍ସି। ମୁଇଁ ଯଦି ଗରମ ଗରମ ପକଡ଼ି ଆଉ ବାଇଗଣ ବରା ହେଇଥିବା କି ନା ଆଲୁଚପ୍, ଏତ୍କିଟେ ପୁରା ଖାଇଦେବି। ଯେ କମ୍ପିଟିସନ୍ କଲେ ବି ମୋର୍ ସାଙ୍ଗେ ଜିତି ନି ପାରନ୍। ଫ୍ରେଣ୍ଡସ୍, ଆମେ ଥଣ୍ଡା ମାସେ ଆଇସ୍କ୍ରିମ୍ ଖାଉଛୁଁ ସାଙ୍ଗେ। ଜାନି ଜାନି ଜର୍ କେ ନୁରୁଛୁଁ। କାହା କାହାକେ ଆଇସ୍କ୍ରିମ୍ ଭଲ୍ ଲାଗ୍ସି, ଆସୁନ୍। ଖାଇବ। ମୋରଟା ନି ବନେଇଛୁ। ମୋରଟା ଠକଲୁ, ମୋରଟା ଠକଲୁ, ମୋରଟା ପିଇବି। ଏ ରାଜା, ନି ହେବାର୍ କାଞ୍ଜେ ବେଟା। ଏନ୍ତା ଆଇସ୍କ୍ରିମ୍ ଖାଇଲେ ଛୁଆ ବେଲର୍ କଥା ମନେ ପଡ଼୍ସି କି ନି? ସତ୍ କଥା କି ନାନୀ କହ? ମୁଇଁ ତ କିନି ଘରୁ ପଇସା ଚୁରେଇ ଚୁରେଇ ନେଇଯାଇ ଆଇସ୍କ୍ରିମ୍। ଆଇସ୍କ୍ରିମ୍ କହେଲେ ପୁରା ନର୍ଦି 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 କରି ଘରକେ। ନର୍ଦି ଥାନ ଦେଖ, ଖରା ମାସେ ଆଇସ୍କ୍ରିମ୍ ନି ଆନଲା। ଏଛେନ୍ ଥଣ୍ଡା ସିଜନରେ ଆଇସ୍କ୍ରିମ୍ ଆନିଛେ ବେଲେ କଲିଯୁଗ ନୁହେଁ କହେବ କାଏଁ ନାଇଁ ହିନ ନାନୀ, ହେଁ? ଟାଉନରେ ମିଲସି ମାନସି, ଟାଉନରେ ସବୁ କିଛି ମିଲସି। ଥଣ୍ଡା କାଁ, ବର୍ଷା କାଁ, ଖରା କାଁ, ସବୁ ମିଲସି, କିନ୍ତୁ ମୁଇଁ ଏବେ ଏଇଟା ଟଗରବା ଖାଇବି। କିନ୍ତୁ ଗଁଲି ଗାଁରେ କିନି ନି ମିଲବାରଟା ମିଲୁଛେ ଦେଖୁନ୍। ତ କଲିଯୁଗ ନୁହେଁ, ଆଉ କାଣା ଏ? ମତେ ନି ଦେଖାବେ। ହେଲାଣି। ମତେ ନି ଦେଖାବେ। ମତେ ଦେଖା। ନାନୀ ମତେ ନି ଦେଖା। ସବେ ଯାକର ଦେଖସନ୍ ହେଲେ ଆର୍ ଦେଖ ସୁମିତା ମାକି। କାଁ କହେବେ? ଛୁଆ ଦିନର ଲଲିପପ୍ ଖାଉଛନ୍ କହେବେ। Friends, good evening. ମୁଇଁ ଟିକେ ରେଷ୍ଟ ନେଇଥିଲି, ଆପଣମାନଙ୍କୁ କହିଥିଲି ଯେ ମୁଇଁ ଟିକେ ଶୁଇମି କହିକିରି। ଆଉ କାଣା ଶୁଇମି, ଯେନ୍ ଆମର୍ କୋଶଲ ସୁନ୍ଦରୀ ପ୍ରତିଯୋଗିତା ଯେନ୍ ହେଇଥିଲା, ତ ଆମେ ତ ଯାଇ ନି ପାରଲୁ, ସେଥିର୍ ଲାଗି ବହୁତ ଦୁଃଖ ଲାଗୁଛେ। ତ ଦିଦିମାନେ ଯେନ୍ ଯାଇଥିଲେ, ଆମର୍ ଯେତ୍କି ବି ମୋର୍ ପ୍ୟାରୀ ପ୍ୟାରୀ ଦିଦି ଭଉଣୀମାନେ ଯାଇଥିଲେ, ସେମାନେ ଭିଡ଼ିଓ ପୋଷ୍ଟ କରିଥିଲେ, ତ ଜରୁରୀ ଏ ତାକର୍ ଭିଡ଼ିଓ ଦେଖବାର୍। ଆଉ ଆମେ ନାଇଁ ଗଲୁ ବୋଲିକିରି ସେଟା ଆମେ ଜଲସ୍ ଫିଲ୍ରେ ଭିଡ଼ିଓ ନାଇଁ ଦେଖୁଁ କେଁ? ଦେଖମୁ, ସେଇଟା ନାଇଁ। ସେମାନେ ବି ଯାଇଥିଲେ ଆମର୍ କୋଶଲ ମାଟିକେ ମାନେ ଗୁଟେ ଇଏ ପରିଚୟ ଦେବାର୍ ଲାଗି ସେମାନେ ଯାଇଥିଲେ, କିନ୍ତୁ ଆମର୍ ଅସୁବିଧା ହେଲା, ଆମେ ଯାଇ ନି ପାରଲୁ। ତ ସେଥିର୍ଲାଗି ମୁଇଁ ତାକର୍ ଭିଡ଼ିଓ ଦେଖୁଥିଲି। ଆଉ କାଣା ଶୁଇମି, ଆପଣମାନଙ୍କୁ କହେଲି, ଖାଲି ଟିକେ ରେଷ୍ଟ ନେମି କହେଲି, ଟିକେ ଉଣ୍ଡିଥିଲି ଖାଇସାରଲି। ଆଉ ଆଜି କିନି କିଛି ମୁଇଁ ରନ୍ଧାବଢ଼ା ନି କରି, ଆପଣମାନଙ୍କୁ ସେଟା ରେସିପି ନି ଦେଖେଇନ, ଖାଲି ଭାତ୍ ଦୁରା ଉତରେଇ ଦେଲି, କିଛି ତୁନ୍ ଶାଗ୍ ନିନ। ଆଜ୍ଞା ଯାଇଛନ୍ ଯେ ଏତ୍କି ବେଲ୍ ହେଲାନ ନିହା ଆସନ୍। ତ ଆମର୍ ଇନେ ଗୁଟେ ବଜାର୍ ବଏସି, ବୁଧବାର୍ ବଜାର୍। ପାତଲଘଣ୍ଟା ଫାଲେ କି ରଞ୍ଚେ ବି ନିନ। ପାତଲଘଣ୍ଟା ଥିଲେ ମୁଇଁ ଭାବିଥିଲି ଟାପୁଆ ଚିଙ୍ଗେର୍ କର୍ମି କହିକିରି। ଆଉ ଆମେ କାର୍ତ୍ତିକ୍ ମାସ୍ରେ 5 ଦିନ୍ ମାନସୁଁ, ସୋମବାର୍ ଦିନେ ନି କରୁଁ। ଆଉ ଏନ୍ତା କରିଦେସୁଁ ବାକି ଦିନେ କହୁନ୍, ମାସେ ମାସେଟେ ଆଉ କେନେ ମାନି ହଉଛେ। ଆଉ ତ ଇଟା ଫୋନ୍ଟେ ଆସିଥିଲା କିନି, ଆମର୍ ୟୁଟ୍ୟୁବର୍ ଗୁଟେ ମୋର୍ ଭଉଣୀ କରିଥିଲେ, ଆଉ ଜ୍ୟୋତି କହିକିରି, ଯେନ୍ ମୁଇଁ ଆପଣଙ୍କୁ କେତେ ଥର କହିଛେଁ, ଆଉ ଭିଡ଼ିଓରେ ବି କହି ଦେଖୁଛେଁ, ଆଉ ଥରେ ବି କହୁଛେଁ, ଜ୍ୟୋତି ସାଇ ବ୍ଲଗ୍, ପ୍ଲିଜ୍ ତାହାକୁ ସପୋର୍ଟ କରବେ। ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ଛାଡ଼ସନ୍, ଆଉ ସେ ଭଉଣୀ ବି ବହୁତ ବଢ଼ିଆ, ସମସ୍ତଙ୍କୁ ସିଏ ବି ସପୋର୍ଟ କରବେ। ତ ତାକର୍ ସାଙ୍ଗେ ଏଇଟା କଥା ଲାଗୁଥିଲୁ ଯେ ଦିଦି କହୁଥିଲେ ଯେ କୋଶଲ ସୁନ୍ଦରୀ ଇ ବର୍ଷ ନାଇଁ ଯାଇପାରଲା ଦିଦି, ବାବୁ ସାନ ଅଛେ, ଆର ବର୍ଷ ସିଓର ଯିମା କହୁଥିଲେ। ତ ଇ ବର୍ଷ ତ ଆମର୍ କିସ୍ମତ୍ରେ ନି ଥାଇ, ଆଉ ଯେନ୍ ୟୁଟ୍ୟୁବର୍ ଭାଇ ଭଉଣୀ ଯେତ୍କି ଦିଦିମାନେ ଆସିଥିଲେ, କାହାରି ସାଙ୍ଗେ ମିଶି ନି ପାରଲୁ। ତ ଆର ବର୍ଷ ସିଓର ମିଶମୁ, ଆଉ ଆର ବର୍ଷ ବି ଆପଣମାନେ ଆସବେ ଖାସ୍ ଆମଠାନେ ମିଶବାର୍ ଲାଗି ବୋଲିକିରି। ତ ବହୁତ ଖୁସି ଲାଗ୍ବା, ଭଲ୍ ଲାଗ୍ବା, ସେଇ ବିଷୟକେ ନେଇକିରି କଥା ଲାଗୁଥିଲୁ। ଆଉ ଇଟା ମୁଇଁ ବସିଛେଁ ଟିକେ ବାରିଆଡ଼େ। ଆଉ ମୋର୍ ପାର୍କ ଦେଖୁନ୍, ଇନେ ଯେନ୍ ସେ ପଟାଟେ ନି ଥିଲା କେଁ, ସେ ପଟା ଯେନ୍ ଥିଲା କିନି, ହେ ପଟାକେ ଇନେ ଆନିକିରି ଇଟା ଦୁଇଟା ଦେଇକିରି ଦେଇ ଦେଇଛେଁ। ଆଉ ବସି ବୁସା ହଉଛେ, ରିଲ୍ସ ଫିଲ୍ସ ବି ବନେଇ ହେସି। ଆଉ କେତେଟା ମୋର୍ ୟୁଟ୍ୟୁବ୍ ରିଲ୍ ମାନେ ସର୍ଟ ଭିଡ଼ିଓ ନି ଥିଲା, ତ ସର୍ଟ ଭିଡ଼ିଓ ତ ମୁଇଁ ଏବେ ବେଶୀ ନି ଛାଡ଼ବାର୍, କମ୍ କମ୍ ଛାଡୁଛେଁ। ତ ସର୍ଟ ଭିଡ଼ିଓ କେତେଟା ବନେଇ ଦେଇଛେଁ। ଆଉ ଭିଡ଼ିଓ କାଣା କର୍ମି, କାଣା କର୍ମି କହେନି, ରସି ରୁସା ତ କିଛି କରିନି। ବେଲେ ଆମର୍ ସାନ୍ ଘରେ ଆଲୁ ଭାଜିଥିଲେ, ଆଉ ଇଟା ଆମ୍ବୁଲ୍ ପୁତନା ପତର୍ ଦେଇକିରି ଚଟନି କରିଥିଲେ, ତ ସେଟା ଖାଇଦେଲୁଁ। ଆଜ୍ଞା ଏତେ ବେଲ୍ ତକ୍ ନିହା ଆସନ୍, ବାବୁ ଖାଏଲା ଭାତ୍, ଆଉ ବାବୁ କାହିଁ ଗଲା ଯେ କି ଜାନେ। ଆଉ ଆଇସ୍କ୍ରିମ୍ ବାଲା ଆଇଥିଲା, ଆଇସ୍କ୍ରିମ୍ ଟିକେ ଖାଇଦେଲି ଯେ କିନି ମୋର୍ ଟୁନ୍ଟା ଭଲ୍ ନି ଲାଗ୍ବାର୍। ଆଇସ୍କ୍ରିମ୍ ଖାଇଲେ କେନ୍ତା ଯେ ସିଠା ସିଠା ଲାଗ୍ସି। ଆଉ ଆମର୍ ମାଜା ଏଥର ଯେତ୍କି ତୁଳେ ଆସିଛେ ଯେ ନି କେଁ, ପୁରା ଦେଖୁନ୍ ଗଛ୍ ପୁରା ମାନେ ଲୁହସି ଯାଉଛେ। ଆଉ ପାଚିଲେ ତ ଥିପ୍ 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 ପଡ଼ବା, ବହୁତ ବଢ଼ିଆ ଲାଗ୍ବା। ଆଉ ବହୁତ ମିଠା ଆମର୍ ଗଛ୍ର ମାଜା। ତ ଏନ୍ତା ଆଉ ବହୁତ ମିସ୍ ଲାଗଲାନ ଆମର୍ ଗାଁ ଯିବାର୍ ଲାଗି ବି। ମୋର୍ ମା'କେ ବି ବହୁତ ଖୋଜ୍ ଲାଗଲାନ, ନୁରା ଲାଗଲାନ। ମଗଶିର୍ ମାସ୍ଟା ସରିଯିତା ହେଲେ ଯିତି, ମାସେ 15 ଦିନ୍ ରହେତି ଆଉ ଆସ୍ତି କହୁଛେଁ। ବହୁତ ଜଣ୍ ମତେ ରିକ୍ୱେଷ୍ଟ କରିଛନ୍, କମେଣ୍ଟ କରିଛନ୍, ଦିଦି ତମର୍ ମା ଘରର ଭିଡ଼ିଓ ଦେବ, ତମର୍ ଫ୍ୟାମିଲି ମେମ୍ବର ସାଙ୍ଗେ ମିଶାବ, ମାନେ ଭେଟ୍ କରାବ, ଆଉ ତମର୍ ମା ଘରର୍ ଟିକି ନିକି ସବୁ ଭିଡ଼ିଓ ଦେବ କହିଛନ୍। ତ ତାହାକର୍ ରିକ୍ୱେଷ୍ଟ ବି ରଖି ଲାଗ୍ବା। ଗଲେ ତ ସମସ୍ତଙ୍କୁ ଦେଖାମି ଆଉ ସମସ୍ତଙ୍କର୍ ସାଙ୍ଗେ ଭେଟ୍ ପକାମି। ମୋର୍ ଯେତ୍କି ପିଆରି ପିଆରି ଭାଇ ଭଉଣୀମାନେ ଅଛନ୍ ଆଉ ଯେତ୍କି ବି ମତେ ଭଲ୍ ପାଇବାର୍ ଦଉଛନ୍, ସେଥିର୍ଲାଗି ବୋଲିକିରି ଯେତେ କଷ୍ଟ୍, ଯେତେ ଦୁଃଖ୍, ଯେତେ ଟେନସନ୍ରେ ଥିଲେ ବି ଭିଡ଼ିଓ ଗୁଟେ ଗୁଟେ ବନଉଛେଁ ଆଉ ସେୟାର କରୁଛେଁ। କେତେ ଜଣକୁ ମୋର୍ ଭିଡ଼ିଓ ଭଲ୍ ଲାଗ୍ସି, କେତେ ଜଣକୁ ମୋର୍ ଭିଡ଼ିଓ ଭଲ୍ ନି ଲାଗେ, ତ कोई बात नहीं। ଯେତେ ଜଣ ବି ମତେ ଭଲ୍ ପାଇବାର୍ ଦଉଛନ୍, ସେଇଟା ମୋର୍ ଲାଗି ବଡ଼୍ ଏ, ଆଉ କିଛି କଥା ନାଇଁ। ଆଜି ନି ହେଲେ କାଲି ସିଓର ଭଲ୍ ପାଇବାର୍ ଦେବେ ବି, ସିଓର ଭଲ୍ ପାଇବେ। ଏକଲା ଲୋକ୍ କେତେ କର୍ମି କୁହ? ଘର୍ ଆଡ଼େ ମେଣ୍ଟେନାନ୍ସ କରୁଛେଁ, ଛୁଆ ପିଲାକେ ଦେଖୁଛେଁ, ଫେର୍ ଆପଣମାନଙ୍କୁ ଭିଡ଼ିଓ ଗୁଟେ ଗୁଟେ ସେୟାର କରୁଛେଁ, ମା ଘରକେ ଦେଖୁଛେଁ। ତ ଏକଲା ଜଣେ କେତେ ବି ହ୍ୟାଣ୍ଡେଲ୍ କର୍ମି, ଆଉ ଭିଡ଼ିଓ ବନଉଛେଁ, ତ କେତେ କର୍ମି ବି ଆପଣମାନେ କୁହନ୍। ତ ଯାଉଁ ଏବେ ମୋର୍ କପଡ଼ା ଲତା କିନି, ମୋର୍ ଗୁଟେ ଆଦତ୍ ଯେ କିନି ମୁଇଁ ଗାଧି ଦେସି ଆଉ କିନି କପଡ଼ା ଲତା ଶୁଖେଇ ଦେମି ତ ଶୁଖେଇ ଦେମି, ଯଦି ନାଇଁ ଶୁଖାମି ତ ନାଇଁ ଶୁଖାମି ହେଲେ କିନି, ଭୁଲି ଯିସି। ଆଉ ସେଟା ମୋର୍ ଦିଅର୍ ସବୁବେଲେ ମତେ କହେସନ୍, ଏତେ କୁଢ଼ିଟା ତମେ, କପଡ଼ା ଶୁଖାବାର୍ ଭୁଲି ଯିସ। ଆଉ ଗୁଟେ ମୋର୍ ଆଦତ୍, ଯେତେବେଲେ ମୁଇଁ ଭାତ୍ ଖାଏସି କିନି, ପାଏନ୍ ଆନବାର୍ ଭୁଲି ଯିସି, ହେତି ବି ଗାଲି ଖାଏସି। ଆଉ ଗୁଟେ ଆପଣଙ୍କୁ ଖୁସ୍ ଖବରି କହେମି, ଆଉ ମୋର୍ ବଡ଼୍ ପୁଅ ଯେନ୍ଟା ବିହାରରେ ସୁପରଭାଇଜର ପୋଷ୍ଟରେ ପାଏଲା, ଆଉ ସିଏ ଆଜିଠୁ ତାର୍ 7 ଦିନ୍, ମାନେ ଟ୍ରେନିଂ ହେବା, ଟ୍ରେନିଂ ବାଦ୍ ତାପରେ ସିଏ ଜଏନ୍ କରବା। ହେନ୍ତା ହିଁ ଇଣ୍ଟରଭ୍ୟୁ ତାର୍ ହେଇଯାଇଛେ, ଇଣ୍ଟରଭ୍ୟୁରେ ପାସ୍ କଲା, ଆଉ ଜଏନ୍ କଲାନ। ତାର୍ ଟ୍ରେନିଂ ହେବା 7 ଦିନ୍, ଆଉ ତାପରେ ସିଏ କାମରେ ଜଏନ୍ କରବା। ଆଉ ଯାହା ହଉ, ଭଗବାନଙ୍କର୍ କୃପାରୁ, ମା'ଙ୍କର୍ କୃପାରୁ ଯେନ୍ ମାନେ ଗୁଟେ ଲାଇନ୍ରେ ଲାଗିଗଲା, ସେଇଟା ମୋର୍ ଲାଗି ବହୁତ ବଡ଼ ଖୁସିର୍ କଥା ଏ। ଆଉ ଏନ୍ତି ସବୁବେଲେ ମୋର୍ ଛୁଆକେ ମା ସବୁବେଲେ ତାକର୍ ପନ ଛାୟା ତଲେ ରଖିଥାଉନ୍। ଏନ୍ତି ଆପଣମାନେ ବି ଆଶୀର୍ବାଦ କରୁନ୍ ଯେ ସେ ଦୁଇ ପଇସା କମଉ ଆଉ ଭଲ୍ ରାସ୍ତାକେ ଯାଉ, ଗୁଟେ ଭଲ୍ ମଣିଷ ହଉ। ସମସ୍ତେ ଟିକେ ମୋର୍ ଛୁଆର ଲାଗି ପ୍ରାର୍ଥନା କରିଦେବେ। ଆଉ କାଣା କହେମି, ଫେର୍ ଯାଉଁ, କାଁ କାଁ କାମ୍ କରବାର୍ ହେବା କର୍ମା, ଫେର୍ ଆପଣମାନଙ୍କୁ ସେଟା ଟିକେ ରଞ୍ଚେକିରି ସନ୍ଧ୍ୟା ତକ୍ ସେୟାର କରୁଛେଁ। ତ ଚାଲ ଫେର୍ ଡେରି ନି କରିକିରି ଯିମା, ଆମର୍ ନିତିଦିନିଆ କାମ୍ କର୍ମା।